କାଣା ହେଲା ଯେ ଏତେ ସବୁ ଗାଡ଼ି ଅଛେ? ହ୍ୟାଲୋ ଗାଇଜ୍, ଫେର୍ ଗୁଟେ ନୂଆ ବ୍ଲଗ୍‌ରେ ସ୍ୱାଗତ। ସବୁଦିନ ଭଲିଆ ଆଜି ବି ମୁଇଁ ଅଫିସରେ ଅଛେଁ। ଦେଖ, 12 ବାଜି ଗଲାନ। ହଁ, ଏବେ ଆସ୍ଲା ବୋଲଛ କେଁ? ସକାଲୁ ଆସ୍ଲିନ। ଆଜି ସୂର୍ଯ୍ୟ ଦେବତା ଆଜି ଫର୍ମରେ ଅଛନ୍। କେନ୍ ଭଲିଆ ଖରା ହଉଛେ ଦେଖି ପାରୁଥିବେ। ରାସ୍ତା ଯାକ ପୁରା ସୁନସାନ, ଲୋକ୍ ବହୁତ କମ୍। ଏବେ ମୁଇଁ ପଲେଇ ଆଇଲି ଟାଉନ ହୋଟେଲ, ଯେନ୍ଟା କି ସବୁନୁ ଫେମସ୍ ଧର୍ମଗଡ଼ ନେ। ହୋଟେଲ ନେ କେନ୍ ଭଲିଆ ଭିଡ଼ ଅଛନ୍ ଦେଖି ପାରୁଥିବ। ଇଟା ମୁଇଁ ଏବେ ଦେଖ, ଇଟା ଭିତରକେ ଆଇଲି, ଅର୍ଡର ଦେଇଦେଲି ପଖାଲ। ଏବେ ପଲେଇ ଆଇଲା ମୋର୍ ପଖାଲ ଭାତ। ଦେଖି ପାରୁଥିବ କାଣା କାଣା ଦେଇଛନ୍ ଦେଖ। ହଁ, ଆଲୁ ଭର୍ତ୍ତା ସାଙ୍ଗେ ମୁନଗା ଭଜା, ଡାଲ୍ ଶାଗ ଆଉ କାଣା? ଆଉ ଚିପ୍ସ, ଆଉ ଦେଖ ଦହି ପଖାଲ। ଏତ୍କି ସବୁ ହେଇଛେ ବେଲେ ମୁଇଁ ଆଉ ଦମ୍ ନି ଦେଇ ପାରି କରି ଦେଲି ସାଁଟି। ଏନ୍ତା ଟାଣ୍ ଖରା ହଉଥିଲା ଯେ ମହା ମୁସ୍କିଲ ଏ। ଦେଖି ପାରୁଥିବ ପୁରା ସୁନସାନ ରାସ୍ତା, ଲୋକ୍ ଗୁଟେ ବି ନି ରାସ୍ତାରେ। ଆଉ ଦେଖ ଆକାଶ କେନ୍ତା ଦିଶୁଛେ, ପୁରା ଗୋଲମାଲ। କାଲକେ ରାମନବମୀ ବେଲେ କେନ୍ତା ହିସାବେ ଡେକୋରେସନ ହେଇଛେ ଦେଖ, ବଣ୍ଡା କୁଟରା ପାଖେ ଏଇଟା କେଡ଼େ ସୁନ୍ଦର ହେଇଛେ। ଇଟା ମୁଇଁ ପଲେଇ ଆଇଲି ଦେଖ, ଏଇଟା ମଇବରର ଫିଲ୍ଡରେ କ୍ରିକେଟ ଖେଲ୍ ହଉଥିଲା ବେଲେ ଦେଖ, ଲୋକ୍ ପୁରା ଖଚାଖଚ ଭିଡ଼ ଅଛନ୍, ଆଉ ଖାଲି ଛଅ ଚାର୍, ଛଅ ଚାର୍ ମାରୁଥିଲେ। ଫିଲ୍ଡରେ ତ ଛଅ ଚାର୍ ମାରୁଥିଲେ, ହେଲେ ତମମାନେ ଯଦି ଲାଇକ୍ ଟେ ଆଉ ସବସ୍କ୍ରାଇବ୍ ଟେ ଦେଲେ ମୁଇଁ ବି ଖୁସି ହେଇଯିବି। ମୁଇଁ ଏବେ ପଲେଇ ଆଇଲି ଦେଖ, ଏଇଟା ମନ୍ଦିରଟେ ଅଛେ, ଏଇଟା ହଉଛେ ମଇବର ପାଖେ ଗୋଟେ ଶିବ ମନ୍ଦିରଟେ। ଦେଖ କେଡ଼େ ସୁନ୍ଦର ହେଇଛେ ମନ୍ଦିରଟା, ବହୁତ ସୁନ୍ଦର ଅଛେ, ଛୋଟ ଅଛେ କିନ୍ତୁ ବହୁତ ସୁନ୍ଦର ଅଛେ। ମାନେ ମତେ ବହୁତ ଖୁସି ଲାଗଲା ଏଇ ମନ୍ଦିରଟା। ଦେଖ ବାହାରୁ ପୁରା କେଡ଼େ ସୁନ୍ଦର ଲାଗୁଛେ ମନ୍ଦିରଟା। ଆଜି କାମ ଧାମରେ ଏତେ ବ୍ୟସ୍ତ ହେଇଗଲି ଯେ ଆଜି ବହୁତ ରାତ ହେଇଗଲା, ଜାନି ବି ନି ହେଲା। ଦେଖ ମାର୍କେଟଟା କେନ୍ତା ଲାଗୁଛେ, ଧର୍ମଗଡ଼ ଟାଉନ ଏଇଟା। ବ୍ଲଗ୍‌କେ ଏଇନା ମୁଇଁ ଏଣ୍ଡ କରମି। କେନ୍ତା ଲାଗଲା ଲାଇକ୍ ଟେ ଆଉ କମେଣ୍ଟ ଟେ ଦେଇଦିଅ।